ମୋର ଜୁହାର, ନମସ୍କାର। ମୁଇଁ ଅନିଶା ମହାପାତ୍ର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଅନିଶା ମହାପାତ୍ର ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ମୁଇଁ ତନୁଜା ଆଣ୍ଟିର ଘରକେ ଆସିଛେଁ। ତ ମୁଇଁ ଆଜିର୍ ଭିଡିଓରେ ଆପଣମାନଙ୍କୁ ଦେଖାମି ତନୁଜା ଆଣ୍ଟିର ଛୁଆ ଆଉ ତନୁଜା ଆଣ୍ଟିର ଘରର୍ ଲୋକକେ। ଆଜି ମୁଇଁ, ମୋର୍ ବାପା ଆଉ ମୋର୍ ମା, ମୋର୍ ଭାଇ ଆଉ ମୋର୍ ବଡ଼୍ ନାନୀ ଘରେ ସଭେ ମିଶିକରି ଆସିଛୁଁ ତନୁଜା ଆଣ୍ଟି ଘରକେ। ଇଟା ଦେଖୁନ୍, ସେ ତାଙ୍କର୍ କୃଷ୍ଣା ଏ। ଆଜି କୃଷ୍ଣା ବହୁତ କାନ୍ଦୁଛେ, କାଏଁଯେ କି ଆଜି ହେତାକେ ଟିକା ଦିଆ ହେଇଛେ ତ ହେଥିର୍ ଲାଗି। ହେଲେ ଏବେ ତନୁଜା ଆଣ୍ଟି କୃଷ୍ଣାକେ ଧରିଛନ୍, ହେଥିର୍ ଲାଗି ଆରାମ ସେ କୃଷ୍ଣା ଏବେ ଶୁଇଛେ। ଆଉ ଦେଖୁନ୍, ଇଟା ଏ ତନୁଜା ଆଣ୍ଟିର ଘର୍। ତନୁଜା ଆଣ୍ଟିର ଘରର୍ ଲୋକ୍ ବି ବହୁତ ଭଲ୍। ଆଉ ଯେଭେ ମୁଇଁ ଯେତେବେଲେ ସେମାନଙ୍କର୍ ଘରକେ ଗଲି, ସେମାନେ ମତେ ବହୁତ ଭଲ୍ ପାଇଲେ। ଆଉ ଇଟା ଦେଖୁନ୍, ତାଙ୍କର୍ ନାନୀ କେନ୍ତା ମିଟୁକେ ଭାତ୍ ଖୋଉଛନ୍। ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖୁଛେଁ କି ଜଣେ ହାତେ ମିଟୁକେ ଭାତ୍ ଖୋଉଛେ। ଆପଣମାନେ ବି, ଭାବୁଛେଁ ଆପଣମାନେ ବି ଫାର୍ଷ୍ଟ ଟାଇମ୍ ଦେଖୁଥିବେ ମିଟୁକେ ହାତେ ଭାତ୍ ଖୁଆବାର୍। ଆଉ ଇଟା ଦେଖୁନ୍, ମୋର୍ ସାଙ୍ଗେ ତନୁଜା ଆଣ୍ଟି ଭିଡିଓ କରବାର୍ ଲାଗି କହେଲେ ବୋଲି ମତେ ବହୁତ ଲାଜ୍ ଲାଗୁଛେ। ମୁଇଁ କେଭେ ଏନ୍ତା କାହାରିର୍ ସାଙ୍ଗେ ନାଇଁ କରି ତ ଭିଡିଓ, ହେଥିର୍ ଲାଗି ଏକା ମୁଇଁ ଟିକେ ନର୍ଭସ୍ ହେଇକରି ଟିକେ ଲାଜ୍ ଲାଗୁଛେ ମତେ ବି। ଆଉ ଇଟା ଏବେ ଆମେ ଟିକେ ଟାଇମ୍ ଘରେ ରହେଲୁ, ଆଉ ଇଟା ଆମେ ଏବେ ଯାଉଛୁଁ ତନୁଜା ଆଣ୍ଟିର ଘରୁ। ଆଉ ଦେଖୁନ୍, କୃଷ୍ଣା ଏବେ ବି ଶୁଇଛେ। ବଡ଼ି, ଇଥର ହିନ୍ଦୀ କଥା ନି ଲାଗବାର୍। ଆମେ ହିନ୍ଦୀ ରହିଯିବା। ହେଁ? ହେଁ। ଯଦି ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ ଆଉ ସେୟାର କରିଦେବେ। ଆଉ ଯଦି ଭିଡିଓକେ ନୂଆ ଅନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। ବାଏ, ଟାଟା।